ଆରେ ଦେଖ, ଏଟା ମା ଭାଞ୍ଜି ଆମର ଡାନ୍ସ କରବେ। କେନ୍ ଗୀତ୍ରେ ଗୁଟେ, କେନ୍ ଗୀତ୍ରେ ଡାନ୍ସ କରବ? ରହ ବା, ଲିପଷ୍ଟିକଟା ଇଏ। ଆରେ କହି କହି ଲଗେ ଲଗେ କରଲେ କେନ ହବା? ବେଲ। ହେଁ? ଡଙ୍ଗର ତଲିଆ ରାନୀ। ଡଙ୍ଗର ତଲିଆ ରାନୀ ଟିକେ ଏଟା ନାଚବେ ବେଲେ ଏଇନା ତାଙ୍କର କଷ୍ଟ୍ୟୁମ ମାନେ ଲଗା ହଉଛେ ଏଟା। ଆଉ କଷ୍ଟ୍ୟୁମ ଏଟା ଚାଲିଛେ। ଜୁହାର। ହଁ, ସାଙ୍ଗମାନେ ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ, ନୂଆଖାଇ ଜୁହାର ସବକୁ। ଜୁହାର ସବକେ। ଆଜ୍ ଆମର ଆଡୁ, ଆମର ଆଡୁ, ଆମର ସବୁ ମୟୂ ମାଝୀ ବ୍ଲଗ ଭିଡିଓ ପରିବାର ତରଫରୁ ସମକୁ ଆଜିର ପଶ୍ଚିମ ଓଡ଼ିଶାର ଗଣପର୍ବ, ଯେନ୍ଟା କି ଆମର ବିଭିନ୍ନ ନାଁରେ ପୂଜା ପାଉଛନ୍ ମା ସମଲେଇ, ମା ସମଲେଶ୍ଵରୀ, ପାଟଣାଗଡ଼ି, ଯେନ୍ ଆଡ଼େ ଯେନ୍ ଯେନ୍ତା ନାଁ ପାଉଛନ୍ ଆମର ନଅଟା ରୂପ ନେଇକରି। ତ ଆଏଜ୍ ହଉଛେ ଆମର ଗଣପର୍ବ ନୂଆଖାଇ। ତ ନୂଆଖାଇରେ ଆମର ବଡ଼ମାନଙ୍କୁ ଜୁହାର ଏ ଆଉ ଛୋଟମାନଙ୍କୁ ଆଶୀର୍ବାଦ ଏ। ତ ଠିକ୍ ଅଛେ, ଆଜିର ନୂଆଖାଇଟା ଫୁଲ୍ ଏନ୍ଜୟ କରୁଁ, ଯେନ୍ତା ଆମର ପଶ୍ଚିମ ଓଡ଼ିଶାରେ ମନା ହେସି। ଅଲୁଆ ଚାଉଲ୍ ତ ନୂଆଖାଇ ଦିନେ ଆମେ କୁରି ଡାଲ୍ କାଟସୁଁ କହ ତ ଜମିନ୍ ମାନକେ, ତ ଏଟା ଢାଲି ଦେସୁଁ, ଟିକେ ଝିଟି ଦେସୁଁ ଆମେ ଏଟା। ଏଟା ଗୋଟେ ଆମର୍ ପରମ୍ପରା ରହିଛେ କହ। ଏଟା ଝିଟି ଦେସୁଁ, ଝିଟି ଝୁଟା ଦେଲା ପରେ ଚାଉଲ୍ ଗୁନାଟାକେ ସେନୁ ଆମେ ଗାଡ଼ିକେ ଯିସୁଁ। ତ ଏଖେନ୍ ଗାଡ଼ିକେ ଯିମା ଜମିନ୍ କେ। ଆଉ ନୂଆଖାଇ ଦିନେ ଆକ୍ଚୁଆଲି ଆମେ କୁରେ ଡାଲ୍ କାଟସୁଁ ଆମର୍ ଜମିନ୍ ମାନକେ, ତ ଏଇଟା ସବୁ ଏଇଟା ମିଲିମିଶିକି ଦଲା ହୁଏ ସବୁ। ଦେଖ, ପଛଆଡ଼େ ବି ଆଉ ଆସୁଛନ୍। ଆଉ ଏଥିକେ ଯେନ୍ତା କହିଲି କି ସେ ଅରୁଆ ଚାଉଲ୍ ଗୁନା କରିକିରି ଏଥିରେ ଝିଟି ଦେସୁଁ। ତାରପରେ ଏଇଟା ସକାଳୁ ସକାଳୁ ଗାଡ଼ିକିରି ସିଆଡ଼େ ଧୁଇ ଧୁଆ ଗାଧିକିରି ଆସିକିରି ଏଇଠି ପୂଜା ପାଠ କରିକି ନୂଆ ଖାଇସୁଁ। ତ ଏଇଟା ଯାଉଛୁ ଆମେ ଜମିନ୍ ଆଡ଼େ ଏଇଟା ଗାଡ଼ବାର୍ ଲାଗି କୁରେ ଡାଲ୍। ଏଟା ଡାଲ୍ ଗାଡ଼ି ଗୁଡ଼ା ସାର୍ ଦେଲିନ। ଧାନ୍ ବି ଠିକ୍ ଅଛେ କହ ତ, ମସ୍ତ ଲାଗୁଛେ ପୁରା, କଲିଆ ଦିଶୁଛେ ପୁରା, ମସ୍ତ ଲାଗୁଛେ ଦେଖ ଏଟା। ତ ଏଟା ମୁଇଁ ଡାଲ୍ ଗୁଡ଼ା ହେନ୍ତା ଗାଡ଼ି ଦେସୁଁ ଏଟା ନୂଆଖାଇ ଦିନେକେ କୁରେ ଡାଲ୍। ଆପଣଙ୍କର ଏଠି କେନ୍ତା କେନ୍ତା ନୂଆ ଖାଇସନ୍ ଯେ? ଆମେ ଏଟା ଏଖେନ୍ ଯିଆଡ଼ୁ ଗାଧି ଗୁଧା କରି ତାରପରେ ଯାଇକରି ନିଜର ଯୁଗାଡ଼ କରିକିରି ସେଠାନେ ପୂଜା ପୂଜି କରିକିରି ଖାଇସୁଁ ସେଟା କହ ତ। ଏ ଗୋଟେ କାଣା ଗୋଟେ ଲାଗିଯାଉଛେ, କାଁ ବେମାରଟା ଗୋଟେ ଏଟା। ଓଷ ଓଷ ମାରି ଲାଗ୍ବା ଲେଖେ ଲାଗଲାନ। ଘାଁଟ୍ କହେସୁଁ, ଯେନ୍ଟା କି ମୁଣ୍ଡେଲ୍ ଖେଲାସୁଁ, ସେ କହୁଥିଲି ମୁଇଁ ଏଇଟା। ଏଇଟା ଏଠି ଖେଲାସୁଁ, ଆଉ ଏଇଟା ଆମର୍ ଘାଁଟ୍ ଏଇଟା। ଏଠାନେ ଥିଲା କହ, ମୁଇଁ ଅଲଗେଇ ଦେଲିନ ଏଖେନ୍ ଏଇଟା। ଇନାକେ ଖେଲାସୁଁ ଏଇଟା। ଆରୁ ଏଇଟା ଇଆଡ଼େ ଲାଗିଥିସି ଏଇଟା କି। ଏଇଟା ଲମ୍ବା ଅଛେ ଏଇଟା, ଦେଖ ଏଇଟା। ସେଟା ସେ ଭିତରକେ ଯିବା ସେଠାନେ ହେଟା। ଆଉ ଏଇଟା ଏଦିକେ, ଏଦି ଉଲମେ ହେଇଥିବା ଏଟା ସେଟା। ଏଇଟା ଏନ୍ତା ଏଥିକେ ଏଟା ଭିତରେ ଭରା ହେଇଥିବା, ହେଲେ ଯେନ୍ଟା ମାଛ୍ ଆଏ ସେଟା ଏଥି ଲାଗ୍ସି। ତ ଲାଗିନି ହୋ, କାଁ କରବ ଆରେ? ଟିକେ ଏମିତି ତାର୍ ଦୁଇ ଚାରିଟା ଝୁରିଟା ଦେଖି ପାରୁଥିବ, ଏଟା ଡେଗୁଛେ ଏଟା ଲାଗିନି ଆଉ। ଟିକେ ଏମିତି ଲାଗଲା, ଏଟା ଚିଙ୍ଗରି ଗୁଟେ ଅଛେ। ତ ଠିକ୍ ଅଛେ, ଯେନ୍ଟା ବି ହବା, ଆମର୍ ଦେଶୀ ଲୋକ୍ ଟିକେ ପୁଡ଼େ ପୁଡ଼ା କରି ଖାଇଦେଲେ ଟିକେ ମଜା ଆସିଯିସି। ତ ସେଥିର୍ ଲାଗି ଏଟା ମୁଇଁ ଏଟା ବାଛି ପକଉଛେଁ, ବାଛି ବୁଛା କରି ତାରପରେ ଫିର୍ ବାହାରମା। ନୂଆଖାଇ ଲାଗି ଆମର୍ ମାମା ଦେଖ, ଏଟା ପିଠା ବନାବା ଷ୍ଟାର୍ଟ କଲେନ, ସୁଜି ପିଠା ଏଟା। ପୁରା ଗାଧି ପୁଡ଼ି ପୁରା ମେହେନ୍ଦି ଦେଖ ଏଟା, ତାଙ୍କର ମେହେନ୍ଦିଟା ପହେଲା ଦେଖାବାରେ ତାଙ୍କର। ମୋର୍ ନାଁ ଲେଖି ଦେଇଛନ୍ କାଁ ଏଟା ମେହେନ୍ଦି ଥି। ଇ ଶଳାରେ ପୁରା ରଚଲା ଯେ ପୁରା ମସ୍ତ। ତମେ କେତେ ପ୍ୟାର କରସ ନି? ଏ ବେଟା, ପୁରା ଲାଲ ହେଇଗଲା। ମୁଇଁ ବେଶୀ ପ୍ୟାର କରସି ବୋଇଲେ ବି ଲାଲ ହେଇଗଲା ପୁରା। ଆଉ? ଏଟା ସୁଜି ପିଠା ବନା ହଉଛେ, ସିଆଡ଼େ ଆଉ କାଁ କାଣା ବନବା ଯେ ପଛେ ଦେଖାବି ଆଉ। ଏଟା ଦେଖ ଧାନ୍ ଅଛେ, ଏଟା ଧାନ୍ କେ ଏଟା ପୂଜା କରସନ୍, ନୂଆ ଧାନ୍ ଏଟା କହ। ଆଉ ଇଆଡ଼େ ଖିନା ଏଟା ଥାଇ ଦେଇଥା ନାଇଁ ହେଲେ କି ଚତରା ବୋଲୁ ଚତରା। ଏଟା ଏଟା ଖୁର୍ମା କରୁଛେ ଏଟା। ଦନା ଟିପା ହଉଛେ। ଭରିଆ ଏଖେନ୍ ପିଠା ବନା ଚାଲିଛେ ପୁରା, ଆଉ ଭରିଆ ଛନା ଛନି ସିଷ୍ଟମ୍ ଏଖେନ୍ ହଉଛେ। ଏଟା ଦେଖ ପୁରା ଆମର୍ ଦେଶୀ କିନି କାଠ୍ ଥିକେ ପୁରା ମାନେ ଆଉ କାହିଁ ପାଇଲ ଗରିବ୍ ଲୋକ୍ ନେ ମସ୍ତ ପୁରା ଗରିବ୍ ହେଲେ ବି ଆମେ ପୁରା ମାନେ ଏନ୍ଜୟ କରୁଛୁଁ ଆଜି ନୂଆଖାଇକେ ପୁରା ଫୁଲ୍ ବୱାଲ୍ ସେ ଆଉ। ପୁଡ଼ି ବନଉଛନ୍, ପୁଡ଼ି। ଆଉ ସେ ଦିମା କାଣା ସେ ଅରୁଆ ଚାଉଲ୍ ଝିଟା ମାରୁଛେ ଘର୍ ଥି, କେନ୍ତା ଗୋଟେ ପରମ୍ପରା ଆମର୍ ସେଟା ବଜାୟ ରହିଛେ। କାଣା କାଣା ବନେଇଛ, କମେଣ୍ଟ କରି। ଆଉ ତମର୍ ମାନଙ୍କର୍ ଦି କାଣା କାଣା ବନେଇଛନ୍, କାଁ କାଁ ପିଠା ବନେଇଛ, କମେଣ୍ଟରେ ଜନାବା। ଆମେ ତ ଦେଖ ଏଇଟା ସୁଜି ପିଠା ଏଇଟା ଛାନଲୁ ନ, ଏଇଟା ସୁଜି ପିଠା। ପିଜି ପିଠା ଛନା ହଉଛେ, ସିଆଡ଼େ ଏଇଟା ବସେଇଛେ, ଛନା ହଉଛେ। ଇଆଡ଼େ ପକଡ଼ି ଫକଡ଼ି ଏନ୍ ତେନ୍ ପାପଡ଼ ଫାପଡ଼ ଦୁନିଆ ବନବା। ଏଟା ମାମା ଦେଖୁଛ କେନ୍, ଏଟା ପୁରୀ ପୁରା ବନଉଛନ୍। ତ ମାମା କେନ୍ତା ବେଲୁଛନ୍ ଯେ ବୁଆ ରୁଟି ଦେଖ, ଖୁସି ହେଇଯାଉଛନ୍। ଫଟୋ ଉଠାଇ ପରେ ଭିଡିଓ କରୁଛେ, ମୁଇଁ ଭ୍ଲଗ ବନଉଛେଁ। ଫଟୋ ଦେଖ, ଏଟା ଅଟା ଥି ଭିରାଲେ ଏଟା କେନ୍ତା ବେଲବେ ଯେ ଦେଖମା। ଦେଖ, କେନ୍ତା ହେସି ଯେ ମୋଟା ଥରେ ଥି। ଦେଖବ? ଦେଖ। ବେଟାରୀ, ହଁ, ହଁ, ହଁ। ବଢ଼ିଆ ହଉଛେ, ପୁରା ବଢ଼ିଗଲା। ବଢ଼ଲା କି ନି ବଢ଼ଲା? ହେଇଗଲା। ମୋଟେ ବେଶୀ ନି ଫୁଲବାର୍ ପଲେ, ଏଖେନ୍ ମାମା ବସିଛନ୍, ଦେଖମା ତ କେନ୍ତା ଫୁଲୁଛେ ଯେ। ଦେଖୁଁ, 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 ଦେଖୁଁ। ଜୁଏନେ ନି ବସ ବୋଲଛେଁ, ବାକି ପୁଡ଼ିଟା ଖାଲି ଛାନବି କହୁଛନ୍। ଆଉ ଏଟା, ଓହୋ, ହେନ୍ତା ଫୁଲସି। ଇ ବେଟାରେ, ହଁ ତ ନା। ତମର ଲେଖେ ଲାଲ ନି। ଓହୋ ରେ, ଓହୋ ରେ, ଓହୋ ରେ। ଇଦୁ ମାମା ଫେର୍ ରେଡି ହେଇଗଲେ। ଆଉ ଆମର ସାରା ଜାମିନକେ ଏଟା ପଲେଇ ଆସଲା, ଦେଖ ଏଟା ସବୁ କଦଳୀ ବି ପଲେଇ ଆଇଲାନ, ଏଟା କଟାକଟି କରିକି ଦେଖେନ୍ ପାଏନ୍, କିନ୍ତୁ ପାଏନ୍ ଝିଟସୁ କି ସରଲାନ? ଝିଟସୁ ଯେ। ନୂଆ ଖାଇଦେଲୁ, ନୂଆ ଚରା କହେସନ୍ କି କାଣା ଯେ, ସରିଗଲା। ଆଉ ଛୁଆମାନେ ଯେନ୍ଟା ଟିଭି ଟୁଭା ଦେଖୁଛନ୍, ଟିଭି ଚଲେଇକରି ଏଟା ବସିଛନ୍ ଆଉ। ଉପଲକ୍ଷେ ଏଠାନେ ଗୁଟେ ଏଖେନ୍ ଆରମ୍ଭ ହେଲା ହାଣ୍ଡି ପିଠା ଖେଲ୍ ଏଟା ଆରମ୍ଭ ହେଇଛେ। ଆଉ ସେଆଡ଼େ ଏଟା ଆରମ୍ଭ ହେଲାନ ଦେଖ, ସେଆଡ଼େ ମାନେ କିନ୍ଦରଉଛନ୍, ପାଞ୍ଚ ଭୋର୍ ସେଆଡ଼େ କିନ୍ଦରାବେ, ତାରପରେ ଏନେ ଟିନାଟା ଅଛେ ଏଠାନେ, ଇ ଟିନା ନେକେ ଆନିକିରି ମାରବେ ଏଠାନେ। ତ ଦେଖାଯାଉ କେତେ ଦୂର ଆସୁଛନ୍, ଦେଖାଯାଉ। ସେଆଡ଼େ ଆସୁଛନ୍, ପାର୍ଟିସିପେଟ୍ କରୁଛନ୍। ତ ଠିକ୍ ଅଛେ, ଆଉ ନୂଆଖାଇ ଉପଲକ୍ଷେ ଏଟା ଆସୁଛନ୍, ଏଟା କଲେ କଲେ ଏଟା ପିଟବାର ଲାଗି ଦେଖି ପାରୁଥିବେ ଏଟା। ତ ଏଟା ଆସିକିରି ମାରୁଛନ୍ ଏଟା। ଓହୋ, ଟିକେ ଠୁକିଗଲା ମାନେ ପୁରା କାଣେ କାଣେ ରହି ପୁରା। ଏକ, ଦୁଇ, ତାଲି, ତାଲି, ତାଲି। ଏକ ନମ୍ବର, ଏକ ନମ୍ବର ପୁରା। ର, ର, ର। ଜାନଲ? ରହିଗଲା। ରହିଗଲା। Outgoing call. No miss call, no call. ସରିଗଲା କାହାଣୀ। ଆସ୍ତେ ଆସ୍ତେ ଆମର ପୁରା ଭିଡ଼ ହେବାର ଲାଗି ଲାଗିଗଲାନ। ପହଲା ପହଲା ନି ଥାଇ, ବାକି ଏଖେନ୍ ପୁରା ମାନେ ହାଉସଫୁଲ୍ ହେଇଗଲାନ। ଆମର ପୁରା କ୍ଲବର ମେମ୍ବର ମାନେ ସମସ୍ତେ ନି ଆସିଥି। ଫେର୍ ଏଖେନ୍ ଏଟା ହାଣ୍ଡି ପିଠା ଚାଲିଛେ ନ, ନୁହେଁ ସରେ, ଇତାର ପରେ ପରେ ଆହୁରି ଖେଲ୍ ହେବା। ଏଟା ଦେଖି ପାରୁଥିବ, ଆସ୍ତେ ଆସ୍ତେ ବହୁତ ଭଲ୍ ଲାଗ୍ବା, ବହୁତ ବହୁତ। ଆରୁ ଏଟା ଏଖେନ୍ ତାଲି ମାରୁଛନ୍ ପୁରା। ତାଲି ହୋ, ଯେତ୍କି ତାଲି ହେଲା, ଖେଳାଳି ମାନକେ ଏତ୍କି ଭଲ୍ ଲାଗ୍ବା, ଔଷଧ ନାଇଁ ଲାଗେନି। ଡାଇରେକ୍ଟ ସିଧା ସିଧା ତ ଆସିଲେ ନାଇଁ ସେ। ଗଲା କାଣା ଯେ? ଆମର୍ ହାଣ୍ଡି ପିଠା ସରିଗଲାନ ଏଖେନ୍, ଆଉ ହାଣ୍ଡି ପିଠା ସରଲା ପରେ ପରେ ଏଖେନ୍ ଆମର ଏଟା ଦେଖି ପାରୁଥିବ ଚେୟାର ଦେଖିକିରି ଆପଣ ମାନେ କାଏଁ ଖେଲଟା ଯେ ଏଟା। ଏଟା ଏଖେନ୍ ଆରମ୍ଭ ହେବାର ଲାଗି ଯାଉଛେ। କୁନି କୁନି 4 କ୍ଲାସରୁ 8 କ୍ଲାସ ଯାଏ ଏଟା ଟେବୁଲ ଚେୟାର। ମ୍ୟୁଜିକ୍ ଚେୟାର ଏଟା ଗେମ୍ ଷ୍ଟାର୍ଟ ହେବାର ଲାଗି ଯାଉଛେ ଏଟା। ଦୂରେ ଦୂରେ ଟିକେ ଦିଅ, ହେଲେ କେନ ଯାଇ ପାରବେ ଯେ। ଏବେ ଷ୍ଟାର୍ଟ ହେଇଗଲା, ଝିଅମାନଙ୍କର ସରିଗଲାନ ମ୍ୟୁଜିକ୍ ଚେୟାର। ଆଉ ପିଲାମାନଙ୍କର ଏଖେନ୍ ମ୍ୟୁଜିକ୍ ଚେୟାରଟା ଆରମ୍ଭ ହେବାର ଲାଗି ଯାଉଛେ, ଏଟା ଦେଖି ପାରୁଥିବ। ସବୁ ଏଖେନ୍ କୁନି କୁନି ଛୁଆମାନେ ଆମର ବସିଛନ୍, ଦେଖି ପାରୁଥିବ ଇଆଡ଼େ ସବୁ। Come inside. ଇଆଡ଼େ ଘୁଚି ଦିଅ ଟିକେ, ଆମର ଘୁଚି ଦିଅ। ଆଉ ଖାଲି ଅଛି। ଏଟା ଲେଡିଜ୍ ମାନକର୍। ପଠା ବୋ! ତାକର୍ ଚାଲିଛେ ଏଟା ମ୍ୟୁଜିକ୍ ଚେୟାର। ପୁରା ଆସ୍ତେ ଆସ୍ତେ ମାନେ ଭିଡ଼ ହେବାର୍ କେ ବହୁତ ଜୋର, ବହୁତ ଜୋର ସେ ଏଟା ଭିଡ଼ ହେବାର୍ ଗଲେନ। ଆସ, ଆସ, ଆସ। ଦୁଇଟା ଅଛି ଖାଲି। ଡିଜେଲ ଲାଗ୍ବା ବୋ, ଡିଜେଲ ଲାଗ୍ବା। ଜୁହାର। ହଁ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ, ନୂଆଖାଇ ଜୁହାର। ନୂଆଖାଇ ସବକୁ। ଜୁହାର ସବକେ। ଆଜ୍ ଆମର ଆଡୁ। ଆମର ଆଡୁ, ଆମର ସବୁ ମୟୂ ମାଝୀ ବ୍ଲଗ ଭିଡିଓ ପରିବାର ତରଫରୁ ସମକୁ ଆଜିର ପଶ୍ଚିମ ଓଡ଼ିଶାର ଗଣପର୍ବ, ଯେନ୍ଟା କି ଆମର ବିଭିନ୍ନ ନାଁରେ ପୂଜା ପାଉଛନ୍ ମା ସମଲେଇ, ମା ସମଲେଶ୍ୱରୀ, ପାଟଣାଗଡ଼ି, ଯେନ୍ ଜାଗାରେ ଯେନ୍ ଯେନ୍ତା ନାଁ ପାଉଛନ୍ ଆମର ନଅଟା ରୂପ ନେଇକରି। ତ ଆଏଜ୍ ହଉଛେ ଆମର ଗଣପର୍ବ ନୂଆଖାଇ। ତ ନୂଆଖାଇରେ ଆମର ବଡ଼ମାନଙ୍କୁ ଜୁହାର ହେ ଆଉ ଛୋଟମାନଙ୍କୁ ଆଶୀର୍ବାଦ ହେ। ତ ଠିକ୍ ଅଛେ, ଆଜିର ନୂଆଖାଇଟା ଫୁଲ୍ ଏନ୍ଜୟ କରୁଁ, ଯେନ୍ତା ଆମର ପଶ୍ଚିମ ଓଡ଼ିଶାରେ ମନା ହେସି।